ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଇଟା ଦେଖୁନ୍, ଆଜି ଖିରି କର୍ମି ଏଥି। ଆଜି ମୋର୍ ଶାଶୁର ଶ୍ରାଦ୍ଧ ଅଛେ, ହେଥିଲାଗି ଇଟା ଖିରି ଟିକେ କର୍ମି ବୋଲିକରି ହେଟା ଚିନି ଟିକେ ଆଗ ଟିକେ ପୁଡ଼େଇ ଦେଲି। ପୁଡ଼େଇ ଦେଲି ବୋଇଲେ କାଣା କି ଟିକେ ଘାଣ୍ଟି ଦେଲି, କଲର୍ ଆସ୍ବା ବୋଲିକରି। ଆଉ ସିଟି ଚାରିଟା ମରେଇ ଦେଲି, ଆଉ ହେଟା ଅଲଗେଇ ଦେଇଛେଁ। ଆଉ ପାନି ଟିକେ ଗରମ୍ କରି ବସେଇଥିଲି, କାଏଁ ହେଲେ ଇଆଡ଼େ ତରକାରୀ କର୍ମି, କେତେ ତରତର୍ ଜାନୁଛନ୍, ସକାଳୁ ଟିକେ ତରତର୍ ହେବାକେ ପଡ଼୍ସି। ବୋଇଲେ ଚନା ବି ସିଝେଇକି ରଖିଦେଇଛେଁ, ନାଇଁ ଦେଖେଇନ ମୁଇଁ। ସବୁ ଦେଖାଲା ବେଲେ ଟାଇମ୍ ହେଇଯିବା ବୋଲିକି କେତେ ନାଇଁ ଦେଖେଇନ। ଆଉ ଚନା ବି ସିଝେଇକି ରଖିଦେଇଛେଁ, ହେଟା ପାତଲ୍ଘଣ୍ଟା ସନ୍ତୁଳୁଛେଁ, ତରକାରୀ ଲାଗି ମସଲା ସନ୍ତୁଳୁଛେଁ। ଆଉ ଇଆଡ଼େ ଅଟାକେ ସାନି ଦଉଛେଁ। ଅଟାକେ ହେଟା ଜୁଆଣି ଟିକେ ଆଉ କଳା ଜିରା ଟିକେ ଦେଇଦେଇଛେଁ, ଆଉ ତେଲ୍ ଟିକେ ଦେଇକି ସାନି ଦଉଛେଁ। ଟିକେ ବେଶୀ ବେଶୀଟା ଏକ୍ଲା ଲୋକ୍ ବେଲେ ମତେ ଟିକେ ଅସୁବିଧା ହେସି। ହେଲେ ବି ନାଇଁ କଲେ ନାଇଁ ଚଳେ, ଏନ୍ତା ମାନେ ତ କରବାର୍ କଥା, ବାଧ୍ୟ କରବାର୍ କଥା। ଆମର୍ କର୍ତ୍ତବ୍ୟ ବି ଆଏ, ତାଙ୍କର୍ ଦିନ୍ ମାନବାର୍ଟା ଆମର୍ କର୍ତ୍ତବ୍ୟ ଆଏ। ହେଲେ ଇଟା ଜଲ୍ଦି ଜଲ୍ଦି କରିଦଉଛେଁ। ଘରେ ତ କିଛି ନାଇଁ କରୁଁ, ଖାଲି ମୁଇଁ ମନ୍ଦିରେ ଦେସୁଁ ଆମେ। ହେଲେ ଘରେ ଟିକେ ପୂଜା ପାଠ କରବାର୍ ଲାଗି କରସୁଁ। ଖିରି ପୁରୀ ଟିକେ ଯେନ୍ତା ହେଲେ ତ କରବ, କରସିଁ। ଆଉ ଇନେ ଗୁଟେ ଛୁଆଟାକେ, ବ୍ରାହ୍ମଣ ଛୁଆ ଅଛନ୍, ମୋର୍ ଦିଅରଟାକେ ଦେଇଦେସିଁ ଖାଇବାର୍ ଲାଗି। ହେଥିଲାଗି ଜଲ୍ଦି କଲେ ସେ ମନ୍ଦିର୍ ଫେର୍ ଯାଇକରି ଦେବାକେ ପଡ଼ବା। ବେଲେ ଇଟା ତନ୍ଦ୍ରା ମନ୍ଦ୍ରା ହେଇକରି ଇଟା ଖିରି ପୁରୀ ଆଉ ଚନା ତରକାରୀ ପୁରା କେନ୍ତା କି କରୁଛେଁ ଦେଖୁଛନ୍ କିନି। ଇଆଡ଼େ ଗରମ୍ ପାଣି ବସେଇ ଦେଇଥିଲି ଆଉ ଚନା ବି ସିଝେଇ ଦେଇଥିଲି। ଇଆଡ଼େ ସନ୍ଥିଲି ଆଉ ଇଆଡ଼େ ବସେଇ ଦେଇକି ଫେର୍ ଚେଞ୍ଜ କରିଦଉଛେଁ, କେନ୍ତା ଜଲ୍ଦି ହେବା, 9 ବଜେ ଭିତରେ ହେଲେ ସବୁ କାମ ଠିକ୍ ହେବା ବୋଲିକି। ଏଟା ଚାରିଟା ପାଞ୍ଚଟା ସିଟି ମାରଲାକେ ଏଟା ଉତରେଇ ଦେଇଥିଲି। ଆଉ ତରକାରୀ ହେଇସାରିଲାକେ ଏଥି ଫେର୍ ସବୁ ଦେଇ ଦଉଛେଁ। ଏଟା ନୁନ୍ ଟିକେ ଦେଇ ଦଉଛେଁ ଆଉ ଚିନି ଗିନେ ଦେଇ ଦଉଛେଁ। ଚାଉଳ ଗିନେ ଦେଇଥିଲି କିନି ମୁଇଁ, ଚିନି ଗିନେ ଦେସି, ବେଶୀ ନାଇଁ ଦିଏ। ଆଉ ଏଟା ଫୁଟିଗଲେ ତାପରେ ଟିକେ ଏଟା ଗୁରସ୍ ଦେଇଦେମା। ତନ୍ଦ୍ରା ହଉଛେ, ସିଆଡ଼େ ଫେର୍ ତେଲ୍କେ ବସେଇଦେଲି। ଦେଖୁନ୍, ଏଟା ଫୁଟିଗଲାନ, ଇଲାଚି ଦେଇଦେଲି। ଆଉ ଇଲାଚି, ଏଟା କାଜୁ, ତେଲ୍ଟା ଗରମ୍ ହେଇଯାଇଛେ, ପୁଡ଼ିଯିବା ବୋଲି କାଜୁକେ ମୁଇଁ ଏନ୍ତା କରସି, ଯେନ୍ଟାକେ ହେଲେ ନା ଛାଣି ଆନସି ଆଉ ଦେଇଦେସି। ଦେଖୁନ୍, ଏଟା ଖିରି ପୁରୀ ଆଉ ଚନା ତରକାରୀ। ତାଙ୍କର୍ ସୁଗର୍ ଥିଲା କି ନାଇଁ ବେଲେ ହେଥିର୍ଲାଗି କମ୍ ମିଠା କରିଛେଁ। ଏଟା ଦେଖୁନ୍, ଖିରି, ଏଟା ପୁରୀ ଆଉ ଚନା ତରକାରୀ। କେନ୍ତା ଲାଗଲା ଯେ କମେଣ୍ଟ କରବେ। ମହାପ୍ରଭୁକେ ଭୋଗ ଇଛେନକା ବାଢ଼ମି, ଦେଇଦେମି। ଏଟା ଦେଖୁନ୍, ବାଢ଼ି ଦଉଛେଁ, ଦେଇଦେମି ଆଉ ପୂଜା କରବେ। କେନ୍ତା ଲାଗଲା ଯେ କମେଣ୍ଟ କରବେ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରବେ, ଫୁଲ୍ ୱାଚ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ଠିକ୍ ଅଛେ, ରଖୁଛେଁ, ବାଏ।